ହ୍ୟାଲୋ ଫ୍ରେଣ୍ଡସ୍, ଫେର୍ ଥରେ ମିନି ବ୍ଲଗ୍ଟେ ଦେଖମା। ଆଜିର ଲଞ୍ଚ ଆମର୍ ହେଇଗଲା ଆଲୁ ଚନା ପୁଟଲ୍ ଆରୁ ବାଇଗନ୍ ତରକାରୀ ଆରୁ ମୁନଗା ଶାଗ୍ରେ ଆଜି ଆମର୍ ଲଞ୍ଚଟା ସରଲା। ତ ସାଧା ଲଞ୍ଚଟେ ଖାଇକରି ଆଜି ଆମେ ଟିକେ ବାହାରକେ ବାହାରି ଯିମୁ ବୋଲି ଭାବଲୁ। ତ ଇଟା ଆମେ ବାହାରକେ ବାହାରି ଗଲୁ। ଟାଇମ୍ ହେଉଛେ ସନ୍ଧ୍ୟାର 5 ବାଜିଛେ, 5, 5:30 ହେଇଛେ। ଆର୍ ଇଟା ନାଇଁ ଭାବବେ ମୁଇଁ ବୋଲି, ଇଟା ହଉଛେ ମୋର୍ ବୁହେନ୍, ଆର୍ ସେ ଗାଡ଼ି ଚଲଉଛେ, ଆରୁ ମୁଇଁ ପଛେ ବସିଛେଁ ମୋର୍ ଝିଅକେ ଧରିକିନା। ଆମେ ଯାଉଛୁଁ ଇଟା ବାଟେ। ଆଜି ଟିକେ ବୁଲାବୁଲି ଟିକେ କରମୁ। ବହୁତ ଦିନ ପରେ ଘରୁ ଆଜି ବାହାରଲୁ, ଭଲ୍ ପାଗ୍ ଟିକେ ହେଇଥିଲା, ତ ବୁଲାବୁଲି କରବାର୍ ଲାଗି ଇଚ୍ଛା ଲାଗଲା। ତ ବାଟେ ଗଲା ବେଲେ ଦେଖଲୁ ତେଲ୍ ଟିକେ କମ୍ ଥିଲା, ତ ପେଟ୍ରୋଲ ଟାଙ୍କିରେ ଫେର୍ ଉତରିଲୁ, ପେଟ୍ରୋଲ ଟିକେ ଭରି କରି ତାପରେ ଆମେ ଆଗକେ ଚାଲଲୁ। ତାପରେ ସିଧା ଗଲା ବେଲେ ଦେଖଲୁ ମୋମୋସ୍ ଦୁକାନଟେ, ତ ମୋମୋସ୍ ଖାଇବାର୍ ଲାଗି ଇଚ୍ଛା ହେଲା। ବାଟେ ଅଟକି ଦଉଁ, ମୋମୋସ୍ ଟିକେ ଖାଏମା ବଏଲୁ। ତ ମୋମୋସ୍ ଖାଇଲା ବେଲେ ଶୋଷ୍ ଲାଗ୍ବା ବୋଲି ଫେର୍ କେନ୍ତା କରମୁ ବୋଲିକିନା ଫେର୍ କୋଲ୍ଡ ଡ୍ରିଙ୍କଟେ ଘିନବାକେ ପଡ଼ଲା। ଫେର୍ କୋଲ୍ଡ ଡ୍ରିଙ୍କଟେ ଇଟା ଘିନଲୁ। ଆରୁ ମୋର୍ ଝିକେ ଦେଖୁନ୍ କେତେ ଉସତ୍ ତାର୍, ବୁଲି ଆଇଲେ ସେ ବହୁତ ଖୁସି ହେଇଯାଏସି। ଆରୁ କେତେବେଲେ ଯିମା, କେତେବେଲେ ଯିମା ବୋଲଛେ, କାହିଁ ଯିମା ଯେ ସେ କିଏ ଜାନେ। ତାପରେ ଦେଖୁନ୍ ଇଟା ଆମେ ଫ୍ରାଏଡ୍ ମୋମୋଜ୍ ଅର୍ଡ଼ର କରିଥିଲୁ, ତ ମୋମୋଜ୍ ଆମର୍ ଫ୍ରାଏ ହଉଛେ। ତାପରେ ମୋମୋଜ୍ ଆସ୍ଲା, ତାପରେ ମୋମୋଜ୍ ଆମେ ଖାଇକରି ସେନୁ ଫେର୍ ବାହାରଲୁ। ଆର୍ ମୋର୍ ଝିଅ ଖାଇବାର୍ ଲାଗି କେନ୍ତା ହେଇଯାଉଥାଏ, ବାକି ସେ ନେଇ ଖାଇ। ତ ଆମର୍ ଫ୍ରାଏଡ୍ ମୋମୋଜ୍ ଆସିଗଲା ଚଟନି ସାଙ୍ଗେ। ତ ଦେଖୁନ୍ ମୋମୋଜ୍ କେନ୍ତା ବଢ଼ିଆ ଦିଶୁଛେ, ଆର୍ ଖାଇଲା ବେଲେ ବି ବହୁତ ଭଲ୍ ଏକା ଲାଗୁଥିଲା। ତ ମୋମୋଜ୍ର ସ୍ୱାଦଟା ପୁରା A1 ଥିଲା। ତ ଆମେ ତାପରେ ପହଞ୍ଚି ଗଲୁ ମୋମୋଜ୍ ଖାଇକରି ଆଉ ଦୁକାନକେ ଟିକେ ମାର୍କେଟିଂ କରବାର୍ ଲାଗି। ମତେ ଶାଢ଼ୀ କେତେଟା କିଣବାର୍ ଥିଲା, ତ ଶାଢ଼ୀ ଦୁକାନକେ ଗଲୁ। ମାର୍କେଟିଂ କାଣା କରମି, ମୋର୍ ଝିଅର୍ ପଛେ ପଛେ ଦୌଡ଼ି ଦୌଡ଼ି ଅଥା ହେଇଗଲି। ଦେଖୁନ୍ କେନ୍ତା ଉତ୍ପାତ ହେଇଯାଉଛେ ପୁରା। ସେ ଶାଢ଼ୀର ଯେନ୍ ଗୁଦାମ ଥିସି, ସେ ଭିତରକେ ଢୁକି ଯାଇକିନା ପୁରା ପଶିଛେ। ତାର୍ ପଛେ ପଛେ ବୁଲି ବୁଲି ଅଥା ହେଇଗଲି। ତାପରେ ଶାଢ଼ୀ କେତେଟା ଦେଖଲି, ଶାଢ଼ୀ ଫେର୍ ବାଛଲି। ଭଲ୍ ଟିକେ ନାଇଁ ଲାଗଲା ମତେ ବେଶୀ କିଛି, ତ ଗୁଟେ ନ ଶାଢ଼ୀ ଧରିକିନା ଆଇଲି, ସେଟା ମୁଇଁ ନେକ୍ସଟ ବ୍ଲଗ୍ରେ ଆପଣମାନଙ୍କୁ ଦେଖେଇଦେମି। ତ ଗୁଟେ ନ ଶାଢ଼ୀ କିଣଲି, ତାପରେ ଆଉ ବି ଦୁଇ ତିନିଟା ଜିନିଷ୍ କିଣିକରି ତାପରେ ବାଟେ ଆମେ ଇଟା ବାହାରିଲୁ ଆସବାର୍ ଲାଗି। ତ ଆସଲା ବାଟେ ଫେର୍ ଦେଖଲୁ ଖାଇବାର୍ ଠେଲା ମାନେ ଲାଗିଛେ, ବାସ୍ନା ପୁରା ଭଙ୍କି ଯାଉଛେ, ଆର୍ ରହି ହେବା କେଁ। ସେନ ଫେର୍ ଉତରି ଦେଲୁ ଆମେ। ଦେଖଲୁ ପୁରା କେତେଟି ଖାଇବାର୍ ଠେଲା ଯେ ଠେଲା ଯେ ନାଇଁ କହନ, ଲୋକ୍ ବି କେତନି କେତେ ଖାଉଛନ୍ ସେନ। ତାପରେ ସେନ ଫୁଡ୍ ଷ୍ଟଲ୍ ମାନେ ବି ଲାଗିଥିଲା। ତ ସବୁଦିନ ଯେନ୍ତା ଖାଏସୁଁ ହେନ୍ତା ନାଇଁ ଖାଉଁ, କିଛି ଅଲଗା ଗୁଟେ ଟ୍ରାଏ କର୍ମା ବଏଲୁ। ତ ଇଟା ଆମେ ସିଙ୍ଗଡ଼ା ମଗାଲୁ। ହେଲେ ଇଟା ସାଧା ସିଙ୍ଗଡ଼ା ନେଇ ସେ, ଆଲୁ ଭିତରେ ଥିଲା ସିଙ୍ଗଡ଼ା ନେଇ ସେ, ଇଟା ପନିର୍ ଥିଲା ସିଙ୍ଗଡ଼ା। ତ ଇଟା ହଉଛେ ପନିର୍ ସମୋସା। ଆର୍ ବାକି ପନିର୍ ସମୋସା ଆନଲୁ, ହେଲେ ମନଟା ଦୁଃଖ ହେଇଗଲା, ପନିର୍ ଦୁଇ ପିସ୍ ନ ଥିଲା, ବାକି ବନ୍ଧାକୁବି ଥିଲା, ଗାଜର ଥିଲା, ହେଲେ ସମୋସା ବି ବହୁତ ବଢ଼ିଆ ଲାଗୁଥିଲା। ତାପରେ ଆମେ ଖାଇ ପିଇ କରି ତାପରେ ଘରକେ ଇଟା ବାହାରଲୁ। ତାପରେ ଘରକେ ବାହାରଲା ବେଲେ ଇଟା ବାଜିଥିଲା ନ 8। ଆର୍ ଆପଣମାନଙ୍କୁ ଆଜିର ବ୍ଲଗ୍ କେନ୍ତା ଲାଗଲା ମତେ କମେଣ୍ଟ ନିଶ୍ଚୟ ଜଣାବେ। ତ ନୂଆ ବ୍ଲଗ୍ ଦେଖବାର୍ ଲାଗି ୱେଟ୍ କରିଥାଉନ୍। Bye bye.